ଏଭ୍ରିୱାନ୍, ସମ୍ବଲପୁରୀ କିଚେନ୍ ୱିଥ୍ ସିମୁରେ ସମସ୍ତଙ୍କୁ ସ୍ୱାଗତ। ଯେତେ ବି ମୋର୍ ସମ୍ବଲପୁରିଆ ଭାଇ ବହେନ୍ ସାଙ୍ଗସାଥି ମତେ ଦେଖୁଛନ୍, ସମସ୍ତଙ୍କୁ ମୋର୍ ଆଡ଼ୁ ଜୁହାର, ଜୟ ମା ସମଲେଇ। ଆଜି ମୁଇଁ ଗୁଟେ ବହୁତ ବଢ଼ିଆ ମାଖନ୍ ଫୁଲର ଟେଷ୍ଟି ନାସ୍ତାଟେ ବନାମି, ମାଖନ୍ ଫୁଲର ପକୋଡ଼ା। ତୁମେ ମାନେ ଯେ ଯେ ଖାଇଛ ଜାନି ବି ଥିବ। ଦେଖ, ମୁଇଁ ମାଖନ୍ ଫୁଲକେ ନେଇଛେଁ, ଏବେ ଏଟାକେ ଧୁଇମି। ଆଉ ଯେନ୍ ମାଖନ୍ ଫୁଲର ଉପରେ ଯେନ୍ ଗୁଟେ ଶାଗୁଆ କଲରର ଛିଲକା ଥିସି, ହେ ଶାଗୁଆ କଲରର ହେଟାକେ ଫିକିଦେମି। ତାପରେ ମାଖନ୍ ଫୁଲର ମଝିଥି ଯେନ୍ ଗୁଟେ ହଲଦିଆ କଲରର ଫୁଲଟେ ଥିସି, ମୁଇଁ ତାକେ ଫୁଲ କହେସି, ତମେ ମାନେ କାଣା କହେସ କିଏ ଜାନେ, ହେଟାକେ ବି ଫିକିଦେମି। ତାପରେ ମୁଇଁ କେତେ ବେସନ୍ ନେଇଛେଁ ଦେଖ, ହେତେ ଫୁଲ୍ ଲାଗି ମୁଇଁ ଏତ୍କି ବେସନ୍ ନେଇଛେଁ, ଅଧା ପା ବାଗିର୍ ହେବା ବେସନ୍ଟା ନେଇଛେଁ ମୁଇଁ। ତାପରେ ଏଥି ଅଦା ନେଇଛେଁ ପୁରା, ଆଉ ନୁନ୍ ଆଉ ମିର୍ଚା, ହେଲା। ଅଦାକେ ପୁରା ମୁଇଁ ସେ ଆଲୁ ଛଞ୍ଚାରେ ପୁରା ଭଲସେ ପୁରା ଛୋଟ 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 କିନା ପୁରା ଛାଞ୍ଚି ଦେଇଛେଁ, ତ କେତେ ସୁନ୍ଦର ହେଇଛେ ଅଦାଟା ପୁରା। ଏବେକେ ଦେଖ, ଏଟାକେ ମୁଇଁ ମିଶେଇ ଦେମି, ସବୁକେ ମିଶେଇକିନା ଏଥି ସୁଢ଼ା ଟିକେ ହାଲକା ଦେଲି ଏଇଟା ମୁଇଁ। ଏବେ ଏଥି ମୁଇଁ କାଣା ଦେମି? ପାନି ଦେମି। ପାନି ଦେଇକିନା ଏଟାକେ ଏତ୍କି ଭଲସେ ମିଶେଇ ଦେମି। ଆଉ ବେସନକେ ସବୁବେଲେ ଭଲସେ ପୁରା ଫେଣ୍ଟବାର୍ ଲାଗି ଚେଷ୍ଟା କରବ ଗାଇସ୍। ବେସନଟା ଗୁଟା ଗୁଟା ନାଇଁ ରହିବାର କଥା, ପୁରା ମିଶି ଯିବାର କଥା। ଆଉ ବେସନକେ ପୁରା ମୋଟା କରିକିନା ହିଁ ରଖବ, ପତଲା ନାଇଁ କରବ। ପତଲା କରିଦେଲେ କାଣା କି ହେସି, ସେ ପକୋଡ଼ାଟା କ୍ରିସ୍ପି ବନେନି ଆଉ ଖାଇବାର୍ ଲାଗି ଟେଷ୍ଟ ବି ନାଇଁ ଲାଗ୍ସି। ତ ଦେଖ, ମାଖନ୍ ଫୁଲକେ ମୁଇଁ ଏଛେନ୍ ଗୁଟା ଗୁଟା ହିଁ ନେଇଛେଁ, ଏଛେନ୍ ଗୁଟା ଗୁଟା ହିଁ ମାଖନ୍ ଫୁଲକେ ମୁଇଁ ତେଲରେ ଫ୍ରାଏ କରମି। ତେଲକେ ମୁଇଁ ଆଗରୁ ଗରମ କରିକିନା ରଖିଥିଲି। ତେଲକେ ବେଶୀ ଗରମ ନାଇଁ କରବ କି ବେଶୀ ଇଏ ନାଇଁ କରବ, ମିଡିୟମରେ ରଖବ। ଆଉ ଗ୍ୟାସ୍କେ ସବୁବେଲେ ମିଡିୟମରେ ହିଁ ରଖବ, ହାଇ ନାଇଁ କରବ। ହାଇ କରିଦେବ ବୋଲେ କାଣା ହେବା କି ଉପରେ ଉପରେ ସବୁ ପୁଡ଼ଲା ପୁଡ଼ଲା ଲେଖେ, ସିଝଲା ଲେଖେ ଦିଶବା, ଲେକିନ୍ ଭିତରେ ଭଲସେ ନାଇଁ ସିଝିଥାଏ। ତ ମିଡିୟମରେ ହିଁ ତମେ ତେଲକେ ରଖବ। ଇଟା ସମସ୍ତେ ଯେ ଯେ ଖାଇଛ ସମସ୍ତେ ଜାନି ବି ଥିବ, ଆଉ ଯେ ଯେ ନାଇଁ ଖାଇ, ପ୍ଲିଜ୍ ଗାଇସ୍, ସମସ୍ତେ ଟ୍ରାଏ କରବ, ବହୁତ ଟେଷ୍ଟି ଲାଗ୍ସି ଇଟା, ହଁ କି ନି? ଇଟାକେ ତୁମେ ଭାତରେ ଖାଇପାର, ପଖାଲରେ ଖାଇପାର, ମୁଢ଼ିରେ ଖାଇପାର, ତୁମେ କିଛିରେ ବି ତୁମେ ଖାଇପାର। ଆଉ ସାଦା ତୁମେ ନର୍ମାଲ ବି ଏନ୍ତା ଚାଟ୍ ମସଲା ଟିକେ ଆଉ ନୁନ୍ ଟିକେ ଦେଇକିନା ବି ତୁମେ, ନୁନ୍ ନାଇଁ, ସୁନ୍ଧକ ନୁନ୍ ଟିକେ ଦେଇକିନା ବି ତୁମେ ଇଟାକେ ଖାଇପାରବ। ବହୁତ ବଢ଼ିଆ ଲାଗ୍ସି। ମତେ ତ ଇଟା ବି ଗୁଟେ ମୋର୍ ଫେଭରାଇଟ୍ ବୋଇଲେ ଚଲେ। ମାଖନ୍ ଫୁଲ୍ ଆମର୍ ଘରେ ଯେବେ ବି ଯୋଗାସୁଁ, ମୁଇଁ ଇଟା ବନେଇକିନା ଖାଏସି। ତ ଦେଖ, ପୁରା ଲାଲ୍ ହେବାର୍ ତକ୍ ତୁମେ ଗାଇସ୍ ଇଟାକେ ଫ୍ରାଏ କରବ। ମୁଇଁ କେତେ ଲାଲ୍ ହେବାର୍ ତକ୍ ଫ୍ରାଏ କରୁଛେଁ ଯେ ତମକୁ ମୁଇଁ ଦେଖଉଛେଁ। ମୋର୍ ଭିଡିଓକେ ମଝିରେ ସ୍କିପ୍ ନାଇଁ କରବ। ମୁଇଁ ତ ଏନ୍ତେ ଭିଡିଓ ମୁଇଁ ଛୋଟ୍ କରସି, ତ କାଁ ହେଲା ଯେ କାଟି କାଟି ଦେଖବ ପିଲେ, ହଁ କି ନି? ଦେଖ, ଏଟାକେ ମୁଇଁ ଏବେକା ପୁରା କେତେ ଲାଲ୍ କରିଛେଁ ଯେ କେତେ ସୁନ୍ଦର ଦିଶୁଛେ, ଦେଖି ପାରୁଥିବ। ଯେତେ ସୁନ୍ଦର ଦିଶୁଛେ, ହେତ୍କି ସୁନ୍ଦର ଟେଷ୍ଟ ବି ଲାଗ୍ସି। ହେଲା, ତ ପ୍ଲିଜ୍ ସମସ୍ତେ ଟ୍ରାଏ କରବ ଆଉ ଖାଇ ଦେଖବ। ସମସ୍ତେ ପ୍ରାୟ ଲୋକମାନେ ଏଟା ଚାଉଲ୍ ଥି କରିକିନା ଖାଇସନ୍। ଦେଖ, ମୁଇଁ କେତେ ଲାଲ୍ କରିଛେଁ ଯେ, ଏତ୍କି ହିଁ ଲାଲ୍ କରବ। ଓକେ, ଏଟାକେ ଅଧା ମାନେ ସମସ୍ତେ କାଣା କି ଚାଉଲରେ ବି କରସନ୍, ବଟ୍ ମୁଇଁ ଚାଉଲରେ ନାଇଁ କରେ। ମତେ ଚାଉଲଟା ଏତେ ଟେଷ୍ଟ ନାଇଁ ଲାଗ୍ସି, ଯେତ୍କି ଟେଷ୍ଟ କି ମତେ ବେସନରଟା ଲାଗ୍ସି। ତ ସମସ୍ତେ ପ୍ଲିଜ୍ ବେସନରେ ଥରେ ଥରେ ଟ୍ରାଏ କରବ ଆଉ କହେବ ମତେ କେନ୍ତା ଲାଗ୍ବା ଯେ କମେଣ୍ଟ କରିକିନା। ଠିକ୍ ଅଛେ, ମତେ ସମସ୍ତେ ଅଧା ମାନେ କହୁଛନ୍ ଯେ ମାନେ ଭିଡିଓ ଟିକେ ସର୍ଟ ସର୍ଟ ହଉଛେ। ହଁ, ଭିଡିଓ ମୁଇଁ ସର୍ଟ ବନାସି ଏଥିର୍ ଲାଗି କାଏଁ ଯେ କି ବେଶୀ ଲମ୍ବା ଭିଡିଓ ହେଇଗଲେ ଲୋକମାନେ କାଟି କାଟିକିନା ଦେଖସନ୍, ତ ଫାଇଦା କାଣା, ହଁ କି ନି? ତ ହେଥିର୍ ଲାଗି ଭିଡିଓକେ ଟିକେ ସର୍ଟ କରିକିନା ହିଁ ବନାସି। ଆଉ ଯଦି ସମସ୍ତଙ୍କୁ ଯଦି ଲଙ୍ଗ୍ ଦରକାର ତ ମତେ କହି ବି ପାର କି ମୁଇଁ ଲଙ୍ଗ୍ ବି ନାହେଲେ ବନାମି। So take care, bye bye, ଭଲସେ ରୁହ, ଖୁସିରେ ରୁହ, ମା ବାପାଙ୍କର ସେବା କର, କରୋନାରୁ ଦୂରେଇ ରୁହ।